ହ୍ୟାଲୋ ଫ୍ରେଣ୍ଡସ୍, ହାଏ। ଆଉ ୟା ଦେଖୁନ୍, ଟାଇମ୍ ହେଇଗଲାନ, 1:30 ବାଜିଲାନ, ଆଜ୍ଞା ଖାଇ ବସଲେନ। ଆଉ କିଏ ଗୋଟେ ଫୋନ୍ କରିଥିଲା ତ ଫୋନ୍ ଟିକେ ଦେଖୁଥିଲେ ଆଜ୍ଞାଟା, ଖାଇବାର୍କେ ଦେଇଦେଲିନ, ମୁଇଁ ବି ଖାଇ ସାରିଲିନ। ହାଏ, ଟାଇମ୍ ହେଇଗଲାନ 9:15, ଆଉ ଇହାଦେକା ଡିନରର ତିଆରି ବି ହେଇଗଲାନ। ଆଜ୍ଞା ବି ଇଟା ଅଛନ୍, ଖାଏମା ବୋଲୁଛନ୍, ତ କାଣା କାଣା କରିଛେ ମୁଇଁ ଦେଖଉଛେ ଆପଣମାନଙ୍କୁ। ଢେର୍ ସାରା ବର୍ତନ ଖରାପ ହେଇଗଲା। ଦାଏଲ୍ କରିଛେ, ରୁଟି କରିଛେ, ଆଉ ଏଇଟା ଅଛି ତରକାରୀ। ତ ଚାଲୁନ୍ ବାଢ଼ି ଦେସେ, ଖାଏମୁ ଆମେ। ତାପରେ ଫ୍ରେଣ୍ଡସ୍, ଇଠାନେ ଆମେ ଖାନା ପିନା କରିଦେଇଥିଲୁନ, ଆଉ ମୁଇଁ ଟେବୁଲ୍ ଉପରେ ବସିଥିଲି, ଆଜ୍ଞା ତଲେ ବସିଥିଲେ। ତ ଖାନା ପିନା କରି ସାରଲୁ, ଆଉ ଫିର୍ ସକଲି ଦେସି ବୋଲି ଭାବଲି, ଆଉ ବେଶୀ ଟାଇମ୍ ନି ହେଇଥିଲା କିନି, 10 ଉପରେ ନି ହେଇଥିଲା, ମୁଇଁ ବର୍ତନ ମୁର୍ତନା ବି ରାତି ସଫା କରିଦେସି, ଆର୍ ବେଶୀ ଲେଟ୍ ହେଇଗଲେ ବର୍ତନ ପଡ଼ିଥିସି, ଖାଲି ଘର ଦ୍ୱାର ସଫା କରିକି ପୁଛା ମାରି ଦେଇଥିସି। ତ ଯେତ୍କି ପାରସି କରସି, ଯେତ୍କି ନି ପାରେ ପଡ଼ିଥିସି, ଆର୍ ଦିନେ କରସି। ତ ଏଇଟା ବଣ୍ଡି ବୁଣ୍ଡା ଦେଲି, ପେନ୍ ପୁନା ଟିକେ ଦେଇକରି ପୁଛା ଖାଲି ଲଗେଇଦେବି, ଆଉ ବର୍ତନ ବି ସଫା କରିଦେମା, ଯେ ବେଶୀ ଟାଇମ୍ ନି ହେବାର୍ ତେ। ସୋ ଫ୍ରେଣ୍ଡସ୍, ଦେଖୁନ୍, ସବୁଆଡ଼େ ମୁଇଁ କ୍ଲିନ୍ କରିଦେଲି, ବୋତଲମାନକୁ ପାଏନ୍ ବି ଭରିଦେଲି। ଖାଲି ଚାଉଲ୍ ଟିକେ ବୁତରାମା, ପଚରାମି ଆଜ୍ଞାକେ। ଇଆଡ଼େ ପାଏନ୍ କାଇଁ ବି ଢାପିଦେମା। ଇଆଡ଼େ ସବୁ କ୍ଲିନ୍ ହେଇଗଲା ଦେଖୁନ୍, ଆଉ ସଫା ସୁତରା କରି କରି ଶୁଇଲେ ନିକେ ଭଲ୍ ଲାଗ୍ସି, ସକାଲୁ ଉଠିକରି ଫେର୍ ଯେନ୍ଟା କି ସେଟା। ତ ଇଆ ପଚରାସି। ଚୁଲି ବୁତରାମା କେଁ ଗୋ? 10-11 ବଜେ ନି ଖ ପିଠା। ବୁତରାମି? ବୁତରାମି ତ? ହଉ। ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଆପଣମାନଙ୍କୁ ସ୍ୱାଗତ ଏଗେନ୍ ନ୍ୟୁ ଫ୍ରେଶ୍ ବ୍ଲଗ୍କେ। ଆଉ ଏହା ଟାଇମ୍ ହେଇଯାଇଛେ 7:30 ହେଲାନ, ମୁଇଁ ଉଠିକରି ଘର ଦ୍ୱାର ତ ସଫା କରିଦେଇଛେଁ, ବର୍ତନ ତ କାଲି ସକାଲୁ ସଫା କରିଥିଲି, ରାତି ସଫା କରିଥିଲି ସବୁ। ତ ଇହାଦେ ପିଠା ଟିକେ ବାଟିବି, ପିଠା ଚାଉଲ୍ ବୁତରେଇଛେଁ, ତ ଚାଲୁନ୍ ପିଠା ବାଟିବି ଆର୍ ବର୍ତନ ଟିକେ ଫେର୍ ଷ୍ଟାଣ୍ଡରେ ଲଗାବି। ଆଉ ଏଟା ଟିକେ ଫିକି ଦେସି। ତାପରେ କିନି ରାତି ତ ବର୍ତନ ସଫା କରିକି ରଖିଦେଇଥିସି ଝୁଡ଼ିରେ, ଆଉ ସକାଲୁ ଫେର୍ ଷ୍ଟାଣ୍ଡରେ ଲଗାବାର୍ ପଡ଼୍ସି, ନାଇଁ ତ ରାତି ଲଗେଇଦେଲେ ସବୁ ପେନ୍ ନିଜରି କରି ପୁରା ସେ ଷ୍ଟାଣ୍ଡଟା କିନି ବର୍ବାଦ ହେଇଯାଏସି। ତ ସକାଲୁ ଉଠୁନ୍ ସାର୍ ପହେଲା ମୁଇଁ ଯେତେ ବର୍ତନ ମାଜିଥିସି ଷ୍ଟାଣ୍ଡରେ ଲଗାସି, ତାପରେ ଅନ୍ୟ କାମ କରସି। ତ ଏଠାନେ ଚଉଲ୍ ବୁତରେଇଛେଁ, ତ ଚଉଲ୍ ଟିକେ ପହେଲା ବାଟ୍ବି ମୁଇଁ। ତାପରେ ଇଟା ଆଜ୍ଞା ଗାଧି ପାଧିକି ତାକର୍ ସେକ୍ ପିଇଲେ, ଆଉ ଫେର୍ 11 ବଜେ ଆଡ଼େ ଚକେଲ୍ ପିଠା କଲି ବେଲେ 11 ବଜେ ଆଡ଼େ ଖେଲେ। ତ ପହେଲା ଗୁଟେ ଦୁଇଟା ଚକେଲ୍ ଫାଲ୍ ହେଇଯାଇଥିଲା, ଫେର୍ ହେଲା, ତାପରେ ଖେଇ ସାରଲୁ। ଆଉ ଏଟା ଟାଇମ୍ ହେଇଥିଲା 11:30। ଦେଖୁନ୍, ଟାଇମ୍ ହେଇଗଲାନ 11:30 ପୁରା। ଆଉ ମୁଇଁ ଆଜି ମିଲ୍ ମେକର୍ ତରକାରୀ ଟିକେ ବନାମି ବୋଲି ଭାବୁଛେଁ। ବହୁତ ଦିନ ବାଦ ମିଲ୍ ମେକର୍ ତରକାରୀ ବନାବି, ତ ଆପଣମାନଙ୍କର ସାଙ୍ଗେ ରେସିପିଟା ମୁଇଁ ସେୟାର କରବି। ତ ଦେଖୁନ୍, ପହେଲା ମୁଇଁ ଏଇଟା 15 ମିନିଟ୍ ହେବା ବୁତରେଇ ଦେଇଛେଁ, ଆଉ ଏଟାକେ ଭଲସେ କାଟିଦେମି ଛୋଟ ଛୋଟ ପିସ୍ କରିକିରି, ଆଉ ଭଜା ବନାମି। ତାପରେ ଆଲୁ ଟିକେ ମିଶାବି, ମସଲା ଦେଇକିରି ତରକାରୀ ବନାମି। ଆଜ୍ଞା ଯାଇଛନ୍ ନାମଯଜ୍ଞ ପ୍ରୋଗ୍ରାମ ଟିକେ, ବେଲାକେ ବୋଧେ ଆସିପାରନ୍, ପାଖକେ ଯାଇଛନ୍। ତ ନି ଆସିଲେ ବି ନିଜେ ଖାଏମା, ଆଜ୍ଞା ଆସିଲେ ବି ଖାଏବେ। ଆଜ୍ଞା ପସନ୍ଦ କରବେ କି ତ କହି ନି ପାରେ। ତାମାନେ ଟିକେ ମିଲ୍ ମେକର୍ ତରକାରୀ ଟିକେ ଏତେ ପସନ୍ଦ କରନ୍, ଲେକିନ୍ ରାନ୍ଧିମି ଆଉ ଆଜ୍ଞାକେ ଦେମା ଖାଏବାର୍କେ, ପଚରାମା। ସୋ ଦେଖୁନ୍, ଇଟା ମୁଇଁ ସୋୟାବିନ୍କେ କିନି କାଟିଦେଲିନ, ଇହାଦେ ଭଜା ବନାମା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ମୁଇଁ ଭାତ୍ ଦୁଲିଆଲି ଆଉ ସୋୟାବିନ୍ ଯେନ୍ ଅଛେ, ଏଟାକେ ଭାଜବାର୍ ଲାଗି ରଖିଦେଇଛେଁ। ଆରୁ ଇଆଡ଼େ ମସଲା କଷା ଚାଲିଛେ। ତ ପିଆଜ୍ ଗୁଟେ ମୁଇଁ ଦେଇଛେଁ, ପିଆଜ୍ ଭଲସେ ଭାଜିଲେ ତେଲ୍ ସୁରଷୋ ଦେଇକରି, ତାପରେ ମସଲା ଦେଇକରି ଭାଜୁଛେଁ। ଆଉ ମସଲାଟା ପୁରା କଷି ହେଲେ ଯେ ତରକାରୀଟା ଭଲ୍ ଲାଗ୍ସି। ଯେନ୍ ତରକାରୀ ହଉ, ସେଟା ମାଂସ ହେଇଥାଉ ଅବା ଆଲୁ ତରକାରୀ ହେଇଥାଉ ଅବା ସୋୟାବଡ଼ି ହଉ କି ବେଗନ ଆଲୁ ତରକାରୀ ହଉ, ତ ମସଲାକେ ଭଲସେ କଷଲେ ଯେ କିନି ଟେଷ୍ଟ ଆଏସି ତାର୍। ତ ମସଲାକେ ମୁଇଁ ବେଶୀ ଟାଇମ୍ ଟିକେ ଭଲସେ ଭାଜବି ତେଲ୍ରେ। ଆଉ ମସଲା ଭାଜି ହେଇ ସାରିଲା ବାଦ୍ ନେ ତାପରେ ପାତଲ୍ଘଣ୍ଟା ଦେବି। ପାତଲ୍ଘଣ୍ଟା ଦେଇ ସାରିଲା ବାଦ୍ ଆଲୁ ଗୁଟେ ବି ମୁଇଁ ଭାଜି କରି ରଖିଦେଇଛେ। ଆଲୁ ନି ସିଝେ, ଭଜା ହେଇଛେ। ମିଲ୍ ମେକର୍, ଆମର୍ ସୋୟାବଡ଼ି ଯେନ୍ ଅଛେ, ଏଥିରେ ଆଲୁ ଗୁଟେ ମିଶେଇ ଦେବି ଆଉ ବହୁତ ଟେଷ୍ଟି ଲାଗ୍ସି ଏନ୍ତା ତରକାରୀ। ବାକି ମୁଇଁ ଫାର୍ଷ୍ଟ ଟାଇମ୍ ଘରେ ରାନ୍ଧିଲି, ଖାଇଥିଲି, ଲେକିନ୍ ରାନ୍ଧି ତାର୍ ଭଜା ବେଶୀ ଟାଇମ୍ ଖାଏସି ମୁଇଁ। ତ ତ ଆଜି ଭାବଲି ଦାଏଲ୍ ନି ରାନ୍ଧିକରି ତରକାରୀ କରିଦଉଛେଁ, ଖାଇଦେମା ବୋଲିକରି ଭାବଲି। ତ ଏଇଟା ଚାଲିଛେ ପ୍ରୋସେସ୍। ଆଉ ଟିକେ ମସଲା ଜଷ୍ଟ ହେବା, ତାପରେ ଲଗାମା। ଦେଖୁନ୍, ପତର୍ ଶାଗ୍ ମୁଇଁ ବାଛିକିରି, ଧୁଇକିରି ଛାନି ଦେଲିନ। ଆଉ ଏଟାକେ ପିଆଜ ଟିକେ ଦେଇକିରି ପରଜିବି। ଦେଖୁନ୍, ଜଲସେମି ମୁଇଁ ଏଇଟା କାଟୁଛେଁ, ଏଇଟା ଭଜା ବନାମି। ମସଲା ଟିକେ ରଖେ, ମସଲା ଟିକେ ଦେଇକିରି ଭାଜିଦେବି। ଆଉ ଇଆଡ଼େ ତରକାରୀ ବି ହେଇଗଲାନ ବୋଧେ, ଯୋଉ ବନ୍ଦ କରିଦେମା। ଏ ଦେଖୁନ୍, ତରକାରୀ ବି ହେଇଗଲାନ। ସୋୟା ବଡ଼ି ତରକାରୀ, ଆଳୁ ସୋୟା ବଡ଼ି ତରକାରୀ। ଦେଖୁନ୍, ବହୁତ ହିଁ ଡେଲିସିୟସ୍ ଦିଶୁଛେ। ଟାଇମ୍ ହେଇଗଲାନ, ଇହାଦେକା 12 ବାଜିଲାନ, ଆଉ ମୁଇଁ ପତର୍ ଶାଗ୍ ଇହାଦେ ରାନ୍ଧବି। ତ କିଛି ପେନ୍ ବି ବସେଇ ଦେଇଛେ, ଆଉ ଶାଗ୍କେ ପୁରା ବାଛିକରି ଗୁଟେ ଗୁଟେ କରି ଆମର ଧୁଇ କରି ଛାନିକରି ଦେଖୁନ୍, ଜାଲି ଇଏରେ ଛାନିକି ରଖିଦେଇଛେ। ତ ଫ୍ରେଣ୍ଡସ୍, ତରକାରୀ ହେଇଗଲା, ଇଆଡ଼େ ଜଲସେମି ଭଜା ହେଇଗଲା, ପେନ୍ ବି ଫୁଟିଗଲାନ ଦେଖୁନ୍, ଆଉ ଶାଗ୍କେ ଟିକେ ମୁଇଁ ଲଗେଇଦେବି ଇହାଦେକା। ଦେଖୁନ୍, ଆଉ ଏଇଟା ଢାପିଦେଲି, ଟିକେ ସିଝିଯିବା, ତାପରେ ଢାପି ଦେମା। ତାପରେ ସୋ ଫ୍ରେଣ୍ଡସ୍, ଦେଖୁନ୍, ସବୁ ରନ୍ଧାବଢ଼ା ତ ଲଗଭଗ ସରିଗଲାନ, ଖାଲି ପତର୍ ଶାଗ୍ ଟିକେ ଭଜା ବନାବି। ତ ଦେଖୁନ୍, ତେଲ୍ ସୁରଷୋ ଦେଇଦେଲି, ପିଆଜ ଟିକେ କାଟିଥିଲି, ତ ପିଆଜ ଲଗେଇଦେଲିନ। ପିଆଜ ଟିକେ ଭାଜି ହେଇ ସାରିଲେ ଶୁଖା ମିର୍ଚା ଦୁଇଟା ଖୁଟି ଦେବି, ତାପରେ ଶାଗ୍କେ ଦେଇଦେବି ଆର୍ ଟିକେ ନୁନ୍ ଦେଇଦେମି। ଆର୍ ଶାଗ୍ରେ କିନି ମୁଇଁ ବେଶୀ ନୁନ୍ ହେଇଯାଏସି ବେଲେ କିନି ଲାଷ୍ଟ ଟାଇମ୍କେ ହିଁ ଲଗାସି ଏଇଟା। ତ ଟିକେ ଯେତେ ଶାଗ୍ ହେଲେ ବି ଟିକେ ଶାଗ୍ ହେଇଯାଏସି କିନି, ତ ଆଗ୍ଲି ଲଗେଇଦେଲେ ଫେଲ୍ ହେଇଯାଏସି, ପ୍ରାୟ ମୁଇଁ ଗାଲି ଖାଏସି। ତ ଏବେ ମୁଇଁ କିନି ଲାଷ୍ଟ ଟାଇମ୍କେ, ଶାଗ୍ର ଲାଷ୍ଟ ଟାଇମ୍କେ ହିଁ ନୁନ୍ ଲଗାସି କି ବତରେ ବତରେ ହେବା କହିକିରି। ତ ଦେଖୁନ୍, ହେତ୍କି ଭିତରେ ମୋର୍ ଶାଗ୍ ବି ରେଡ଼ି ହେଇଗଲାନ। ବହୁତ ଟେଷ୍ଟି ଲାଗ୍ସି ଗରମ ଗରମ ଶାଗ୍। ସେଥିର୍ ଲାଗି ମୁଇଁ ଶାଗ୍ ଭଜା କିନି ଖାଇଲା ଟାଇମ୍କେ ହିଁ ବନାସି, ଯେନ୍ତାକି ଗରମ ଗରମ ଥିଲେ ଟେଷ୍ଟ ଲାଗ୍ବା ବୋଲିକିରି। ଲଞ୍ଚ ଟାଇମ୍ ହେଇଗଲା, ଭାତ, ଶାଗ, ଇଆଡ଼େ ଜଲସେମି ଭଜା ଆଉ ତରକାରୀ, ସୋୟାବିନ୍ ଆଲୁ ତରକାରୀ। ତ ଚାଲୁନ୍ ଖାଏମା, ଟେଷ୍ଟ କେନ୍ତା ଲାଗୁଛେ ବି ଆପଣମାନଙ୍କୁ ବତାବି।